ସବ୍ କାଣା 2000ନୁ 5000 ଫଟୋ ଦଉନ୍, ଫଟୋ ଦଉନ୍, ଆମେ ଫଟୋ ଆମର ଦେବାର ଟାଇମ୍ ନାଇଁନ। ଯେନ୍ଟା ଯେ ଚଏସ୍ କରବା ତାର ସ୍କ୍ରିନସଟ୍ ନେବା, ଆମର ହ୍ୱାଟ୍ସଅପ୍ ନମ୍ବର ଶୋ ହଉଛେ, ସେଟା ହିଁ ହ୍ୱାଟ୍ସଅପ୍ ନମ୍ବର, ସେଟା ହିଁ କଲିଂ ନମ୍ବର, ସେଟା ହିଁ ଫୋନ୍ ପେ ନମ୍ବର ଶୋ ହଉଛେ, ସେ ନମ୍ବରକେ ପଠେଇଦେବା। ବଲେ ଆମେ ଯେତେବେଲେ ଫ୍ରି ଥିମୁ, ତାଙ୍କର ହ୍ୱାଟ୍ସଅପ୍କେ ଫୁଲ୍ ଫଟୋ ପଠେଇଦେମୁ। ଫୁଲ୍ ଫଟୋ ପଠାଲା ପରେ ସେମାନେ ଫୁଲ୍ ଫଟୋଟା ପାଇପାରବେ। ଫୁଲ୍ ଫଟୋ ପଠାଲା ପରେ ସେମାନେ ଫୋନ୍ ପେ ଯଦି ଚଏସ୍ ଲାଗ୍ବା ବଲେ ଫୋନ୍ ପେ ଫାଷ୍ଟ କରବେ, ଆମର ସ୍ପିଡ୍ ପୋଷ୍ଟରେ ଯିବା, 2 ଦିନ ଭିତରେ ପାଇବେ ଶାଢ଼ୀ। 2 ଦିନ ଭିତରେ? 2 ଦିନ ଭିତରେ। ମାତ୍ର 2 ଦିନ ଭିତରେ। ବିଜୁ ଆଜ୍ଞା, ଜୁହାର। ଜୁହାର ଆଜ୍ଞା। କେନ୍ତା ଅଛନ୍? ବହୁତ ଭଲ। ତ ଆଜି ଆମେ ଦେଖମା ଜୟ ଲଙ୍ଗୁର ବାବା ବସ୍ତ୍ରାଳୟରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ଦେଖୁନ୍, ଫେର୍ ଥରେ ବହୁତ ସାରା କଲେକ୍ସନ ରିଷ୍ଟକ୍ ହେଇ ସାରିଛେ। ଆଉ ଆଜି ଭିଡିଓରେ ଆମେ ମ୍ୟାରେଜ ସିଜନକେ ଧ୍ୟାନରେ ରଖିକରି ଆଜି ଆମେ ପାଟ କଲେକ୍ସନ ଦେଖମା, ବଡ଼ ଶାଢ଼ୀ ଦେଖମା, ମିଡିୟମ ରେଞ୍ଜ କଲେକ୍ସନ ଦେଖମା, ସାନ ଶାଢ଼ୀ କଲେକ୍ସନ ବି ଦେଖମା। ତ ଆଜିର କଲେକ୍ସନ ଆଜ୍ଞା କେତେରୁ କେତେ ଭିତରେ ଆସିଯିବା? ଆଜି କଲେକ୍ସନ ଦେଖୁନ୍, ଏଇ 2000, 2500ନୁ ଆସିକରି, ହଁ, ଏଇ 19,000, 20,000 ତକ୍ ଦେଖାମା। ଆଚ୍ଛା, ଆଚ୍ଛା। ନା ତ ଆମର 500ନୁ ଷ୍ଟାର୍ଟ ହେ, ସବେ ଜାନିଛନ୍। ଆଚ୍ଛା, ଇଟା ନାଇଁ କେଁ? ହଁ, ଏ ସବୁ କେତେ ଗଦା ହେଇଛେ ଦେଖୁନ୍। ଚଲୋ, ତ ଆଜି ମୂଲ କେନୁ କରବେ ଆଜ୍ଞା? ମୂଲ ପାଟନୁ କରମା। ଆଜି ପାଟନୁ। ଚଲୋ, ଠିକ୍। ତ ଦେଖୁନ୍, ଆଜିର ଭିଡିଓ ପାଟନୁ ମୂଲ ହେବା। ଆର୍ ଦେଖୁନ୍, ଇ ଶାଢ଼ୀ ମିକ୍ସ ଉପରେ ନାଇଁ କେଁ? ମିକ୍ସ ଆଉ ଅରିଜିନାଲ। ମିକ୍ସ ଆଉ ଅରିଜିନାଲ। ମାନେ କାଣା ଆଁଚଲଟା ଅରିଜିନାଲ ରହେବା? ନା, ଏଇଟା ମିକ୍ସ ହେ। ଏଇଟା ପୁରା ମିକ୍ସ ହେ। ମିକ୍ସ ହେ, ଲେକିନ୍ କେତେ ସାଇନିଂ ହଉଛେ। ସାଇନିଂଟା ତାର ଅରିଜିନାଲ ଲେଖେ ଲାଗବା ନାଇଁ କେଁ? ଏ ଦେଖୁନ୍, ଧଡ଼ି। ମହୁଲ ବେଟା। ଆଜ୍ଞା, ଏଇଟା ମହୁଲ ବେଟା ହେ? ହଁ, ମହୁଲ ବେଟା, ମିକ୍ସ। ମହୁଲ ବେଟା। ଆସୁନ୍, କଲେକ୍ସନକେ ଦେଖବାର ଆଗରୁ ଆମେ ବୁଲୁ ଆଜ୍ଞାକୁ ବି ସ୍ୱାଗତ କରମା। ଜୁହାର ଆଜ୍ଞା। ନମସ୍କାର। ଭଲ ଅଛନ୍? ବଢ଼ିଆ। ତ ଆଜି ଆଜ୍ଞା ଖାସ୍ ଖାସ୍ କଲେକ୍ସନ କାଣା ଆଇନଛନ୍? ଆଜି ଆନିଛୁ ଏନ୍ତି ସବୁ ବିହାଘର ଲାଗି, ବିହାଘର ସିଜନ ତ ଚଲୁଛେ ଇହାଦେ। ଆଜ୍ଞା, ଆଜ୍ଞା। ବିହାଘର ଲାଗି ପାଟ ଫାଟ ବି ଟିକେ ଦେଖମା, ସବୁ ମିକ୍ସ କରିକି ଟିକେ ଟିକେ ଦେଖମା। ଚଲୋ, ଠିକ୍ ହେ। ଯେ ବୁଲୁ ଆଜ୍ଞା, ଏଇଟା କେତେ ଲଗାବେ ଏଇଟା? ଏଇଟା ପଡ଼ବା 10,000 ଟଙ୍କା। 10,000 ଟଙ୍କା ନାଇଁ? ଚଲୋ, ଠିକ୍। ଆର୍ ଇଟା ଗୁଟେ ଦେଖୁନ୍, ବଢ଼ିଆ ସୁନ୍ଦର କଲରରେ ଗୁଟେ ସୁନ୍ଦର ପାଟଟା ଦେଖଉଛନ୍। ଇଟା ଆପଣମାନକୁ ମିକ୍ସରେ ମିଲିଯିବା। ଲେକିନ୍ ଅରିଜିନାଲ କ୍ୱାଲିଟି ଆସବା। ବାକି କିଏ କହି ନାଇଁ ପାରନ୍ କି ବାରି ନାଇଁ ପାରନ୍, ଦେଖୁନ୍, ଅରିଜିନାଲ ବଲବେ। ଇଟା 8.5। 8,500 ଟଙ୍କା ଲାଗିଯିବା। ଆର୍ ଗୁଟେ ସୁନ୍ଦର କଲର ଦେଖୁନ୍, ଆପଣମାନେ କେନ୍ଥିଠାନେ କେଭେ ଦେଖି ନାଇଁ ଥିବେ, ଇଟା ପହେଲା କଲର ହେ। ଦେଖୁନ୍, ଜୟ ଲଙ୍ଗୁର ବାବାର ଇଟା ଗୁଦାମ ଘରେ ଇଟା ପହେଲା ଦେଖବାକେ ମିଲଲା ଇ କଲର ଉପରେ ପାଟ ଶାଢ଼ୀ। ଦେଖୁନ୍। ପୁରା କେନ୍ତା ଲାଗୁଛେ କଲର, ପୁରା ଅରିଜିନାଲ ଫିଲ୍ ଇଏ କରବା। ପୁରା ଅରିଜିନାଲକେ ଟକ୍କର ଦଉଛେ ଆଜ୍ଞା। ଏ ଦେଖୁନ୍, ପୁରା ଅରିଜିନାଲକେ ଟକ୍କର ଦଉଛେ, ମିକ୍ସ ପାଟ। ମିକ୍ସ ହେ। ମିକ୍ସ ପାଟ। ଇଟା 10,000 ପଡ଼ବା। 10,000 ଟଙ୍କା। ଦେଖି ପାରୁଛନ୍, ଅର୍ ଫୁଲ୍ ଅରିଜିନାଲ ନେବେ ତ କାହିଁ 15,000, 20,000 ପଡ଼ବା। ଗୁଟେ ଗୁଟେ ପିସ୍। ସବୁ ଗୁଟେ ଗୁଟେ ପିସ୍। ଗୁଟେ ଗୁଟେ ପିସ୍ ଅଛେ। ଦେଖୁନ୍, ଫୁଲ୍ ଅରିଜିନାଲ କାହିଁ 15-20 ହଜାର ପଡୁଛେ, ହେଇ ଅରିଜିନାଲ ଲେଖେ ହେଇଛେ ପୁରାପୁରି ଅଧା ଦାମରେ। ଏ ଦେଖୁନ୍, ମେହେନ୍ଦୀରେ ମେରୁନ୍ ଦେଖୁନ୍, କେତେ ସୁନ୍ଦର ହେଇଛେ, ବାନ୍ଧ ବି ପୁରା ସଲିଡ ହେଇଛେ। 8.5। ମାତ୍ର 8,500 ଟଙ୍କା। ପାଟ ତ 3000ନୁ ଷ୍ଟାର୍ଟ ହଉଛେ। ଆଜ୍ଞା, ଆପଣଙ୍କର ନାଇଁ ପାଟ 3000ରୁ? ପାଟଲି ପାଟ 3000ନୁ ଷ୍ଟାର୍ଟ ହଉଛେ। 3000ରୁ? 3000 ଷ୍ଟାର୍ଟ ହଉଛେ। ଦେଖୁନ୍। ଇଟା ବି 8.5। 8,500 ଟଙ୍କା ରହେବା। ତ ଆଜି ପୁରା ମିକ୍ସ ଅପ୍ ଟାଇପର କଲେକ୍ସନ ମାନେ ଦେଖା ହେବା। ମିକ୍ସ ତ ଏନ୍ତା ଭିତରେ ବହୁତ ଅଛେ। ଆମେ ପୁରା ଯେନ୍ଟା ନୂଆ ଅଛେ ସେଟା କମ୍। ଠିକ୍। ତ ମିକ୍ସ ତ ବହୁତ ଅଛେ। ଏ ଦେଖୁନ୍। ପୁରା ଭରି ଭରି ଅଛେ ଦେଖୁନ୍। କଲେକ୍ସନ ବହୁତ ଅଛେ। ତଲୁ ଉପର ତକ୍ ପୁରା ଫୁଲ୍ ହେଇକିରି ଅଛେ। ହଁ, ଯେନ୍ଟା ଅଛେ ନୂଆ ଦେଖାବା। ଠିକ୍। ଇଟା ଦେଖୁନ୍, ପୁରା ସୁନା କଲରରେ ପାଟ ଶାଢ଼ୀ। ସୁନା କଲରରେ ପାଟ ଶାଢ଼ୀ, ଆଉ ଇତାର କାମ ଦେଖୁନ୍ କେନ୍ତା ହେଇଛେ। ଯେ ଦେଖବେ ଇଟା ପହେଲା ଅର୍ଡର କରବେ। ଦେଖୁନ୍, ଶାଢ଼ୀ ଯେନ୍ କିସମେ ହେଇଛେ। ଏଇଟା ଗୋଟେ ଦେଖୁନ୍, ଇଟା ବାନ୍ଧ ଆଞ୍ଚଲ। ପୁରା ସମ୍ବଲପୁରୀ ବାନ୍ଧ। ଦେଖୁନ୍, ଇଟା ବମକେ ନୁହେଁ। ଦେଖୁନ୍, ପୁରା ସମ୍ବଲପୁରୀ ବାନ୍ଧ ଆଞ୍ଚଲ। ଇଟା 7000 ପଡ଼ବା। 7000 ଟଙ୍କା ରହେବା। ଡବଲ ଡବଲ କଲେ ବି। ଆଚ୍ଛା, ଡବଲ ଡବଲ ଦରକାର ହେଲେ ଡବଲ ଡବଲ ବି ମିଲିଯିବା। ଇଟା ଗୁଟେ କାଏଁ କଲର ଆଜ୍ଞା ଇଟା? ଇଟା ଚନ୍ଦନ କଲର। ଚନ୍ଦନ କଲର। ହଁ। ଏ ଦେଖୁନ୍, ଧଡ଼ି ସବଟା ରହୁଛେ ଏନ୍ତା ଦୁଇ ଫୁଲିଆ ଧଡ଼ିର ବାନ୍ଧରେ, ଫେର୍ ରହୁଛେ ଫେରା, ଫେର୍ ରହୁଛେ ମିନି ବୁଟି। ଆର୍ ବଢ଼ିଆ ଲାଗଲା ଇ କଲେକ୍ସନ ବି। ଆର୍ କଲର ଭେରାଇଟି ଦେଖୁନ୍। ଇଟା ଆଜ୍ଞା ମାତ୍ର 6,500। 6,500। 6,500 ସମ୍ବଲପୁରୀ ପାଟ। ଆର୍ ଦେଖୁନ୍, ଶାଗୁଆ କଲରରେ ସମ୍ବଲପୁରୀ ପାଟ। ଏ ଦେଖୁନ୍, କାମ କେନ୍ତା ହେଇଛେ, ଦେଖି ପାରୁଛନ୍? ତାର କଲର ମାନେ ବି ଆସବା। କଲର ମାନେ ନାଇଁ କେଁ? ଦେଖୁନ୍, କଲର ମାନେ ଦେଖୁନ୍, କଲର ମାନେ ସବୁ ଦେଖୁନ୍। ଇ ସବୁ ଆପଣଙ୍କୁ ମିଲିଯିବା ଜୟ ଲଙ୍ଗୁର ବାବା ବସ୍ତ୍ରାଳୟରୁ। ଦେଖୁନ୍ ଇ କଲେକ୍ସନ, ମ୍ୟାରେଜ ସିଜନ ଲାଗି ସବୁଠାନୁ ବେଷ୍ଟ ରହେବା ଇ କଲେକ୍ସନ ସବୁ। ଦେଖୁନ୍। 6.5। 6,500। ଯେନ୍ଟା ବି ନେଲେ 6,500, ଯେନ୍ଟା ବି ନେଲେ 6,500। ଇଟା ବି ନେବେ 5.5। ଆଜ୍ଞା, କମ୍ କରିଦେଲେ ଇଟା। ହଁ, ଇଟା କାମ ଟିକେ ଏଥି କମ୍ ଅଛେ ନାଇଁ କେଁ? ତାର ବି କଲର ମାନେ ଦେଖୁନ୍। ଏ ଦେଖୁନ୍, 5,500 ଟଙ୍କାରେ ଭେରାଇଟି ମାନେ ଦେଖୁନ୍, ବହୁତ ସାରା ଭେରାଇଟି ଆସୁଛେ। ଏ ଦେଖୁନ୍, ଭାଇ, ଭାଇ, ଦେଖୁନ୍, ଇତାର ଚମକ ଦେଖୁନ୍, ମାତ୍ର ଆପଣଙ୍କୁ 5,500 ଟଙ୍କାରେ ମିଲିଯିବା। ଏ ଦେଖୁନ୍, କଲର ଦେଖୁନ୍, କଲର ଦେଖୁନ୍। ଓରେ ବାହ, ବହୁତ ସ୍ପେଶାଲ କଲରଟେ ଦେଖେଇଛନ୍। 5.5। ମାତ୍ର 5,500 ଟଙ୍କା ଆପଣଙ୍କୁ ମିଲିଯିବା। ଏଇଟା ଗୋଟେ ଡବଲ ସପ୍ତା। ଆରେ ବାହ ଆଜ୍ଞା, ଇଟା ନୂଆ ଡିଜାଇନ ଇଟା। ନୂଆ ଡିଜାଇନ। ବଡ଼ ବଡ଼ ସପ୍ତା ରହୁଛେ ଦେଖୁନ୍, ତଲେ ଆର୍ ଉପରେ। ଇଟା ଟିକେ କଷ୍ଟଲି ରହେବା। ହଁ, 7.5 ଇଟା। ଇଟା 7500। 7.5। ପୁରା ସମ୍ବଲପୁରୀ ବାନ୍ଧ ଆଞ୍ଚଲ ରହେବା। ହଁ, ବାନ୍ଧ ଆଞ୍ଚଲ ରହେବା। ଆଚ୍ଛା, ଆଚ୍ଛା। ଇଟା ଦେଖୁନ୍, ନୀଲିରେ ମେରୁନ୍। ଆର୍ ଇଟା ବି ହେଇ ସମାନ ରହେବା ଆଜ୍ଞା? ଇଟା 7200। 7200? ହଁ। ଆଚ୍ଛା, ଦେଖୁନ୍, ଭେରାଇଟି କଲେକ୍ସନ ମାନେ। ଇଟା 7.5। ସମ୍ବଲପୁରୀ ସୂତା ଶାଢ଼ୀ ଦାମରେ ଦେଖୁନ୍, ସମ୍ବଲପୁରୀ ପାଟ ଶାଢ଼ୀ। ଇଟା 7.5। 7500 ଟଙ୍କା। ଆର୍ ଇଟା ଦେଖୁନ୍, ଇଥି କେନ୍ତା କାମ ହେଇଛେ ଦେଖାମି। ଇ କଲେକ୍ସନ ବି ମହା ଜୋରସୋର ଚଲୁଛେ। ଏ ଦେଖୁନ୍, ଇଟା ପାଟଲି ଆଜ୍ଞା? ନାଇଁ, ନାଇଁ, ପାଟଲି। ପୁରା ବାନ୍ଧ ହେ? ପାଟଲି ନାଇଁ। ପୁରା ବଡି ବାନ୍ଧ? ବଡି ବାନ୍ଧ। ଆଚ୍ଛା, ବଢ଼ିଆ ଲାଗଲା। ଇଟା 7000। ଇଟା 7000। ତାର ଇଟା ଗୁଟେ କଲର ଆସବା। ଏ ଦେଖୁନ୍। 7000। 7000 ଟଙ୍କା। ଦୁଇଟା କଲର ରହୁଛେ। ପାଟଲି ଯେନ୍ କହୁଛନ୍ ଆଜ୍ଞା, ଇଟା ପାଟଲି। ପାଟଲି। ହଁ। ଠିକ୍, ଠିକ୍। ଦେଖୁନ୍, ପୁରା ମାନେ ବଜେଟରେ ପାଟ ଶାଢ଼ୀ ଦେଖୁନ୍। ପୁରା ବଜେଟରେ ମାତ୍ର ଆପଣମାନଙ୍କୁ ଇ ଶାଢ଼ୀ, ପାଟଲି ଯେନ୍ ଆମେ କହୁଛୁ, ହଁ। ଇଟା କୁଚରେ ପଡ଼ବା। ହଁ। ଆର୍ ଇଟା ସେ ଦିହିରେ। ଦିହିରେ, ନାଇଁ କେଁ? ଆର୍ ଇଟା ଆଞ୍ଚଲ। ଇଟା ଆଞ୍ଚଲଟା। ଆର୍ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆଇବା? ଆସବା। ଆଜ୍ଞା, 3000 ଦେଲେ ବ୍ଲାଉଜ ପିସ୍ ବି ମିଲୁଛେ? ହଁ, ବ୍ଲାଉଜ ପିସ୍ ମାତ୍ର 3000। ମାତ୍ର 3000 ଦେଖୁନ୍। କଲର ମାନେ ବି ଦେଖୁନ୍। ଏ ଦେଖୁନ୍, କଲର ଭେରାଇଟି ମାନେ ଦେଖୁନ୍। ଇହାଦେ ଇଟା ରହିସି ବହୁତ, ଇହାଦେ ତିନିଟା ଷ୍ଟକ୍ ଅଛି। ଆଚ୍ଛା, ସବୁ ଷ୍ଟକ୍ ଅଛେ ଇଟା। ଏ ଦେଖୁନ୍, 3000ରେ ଇ ସବୁ ଷ୍ଟକ୍ ଅଛେ ଦେଖୁନ୍। ଆର୍ ଇଟା ଗୁଟେ ଗୁଟେ ପିସ୍ ଅଛି, ଜଲଦି ଟିକେ ଅର୍ଡର କରୁନ୍। ଟିକେ ଜଲଦି ଜଲଦି ଅର୍ଡର କରୁନ୍, ଗୁଟେ ଗୁଟେ ପିସ୍ ସବୁ ଷ୍ଟକ୍ ଅଛେ, ସବୁ ଗୁଟେ ଗୁଟେ ପିସ୍ ଷ୍ଟକ୍ ଅଛେ। ଆର୍ ଇଟା ଦେଖୁନ୍, ପୁରା ନୂଆ କଲେକ୍ସନ। ଇଟା ବ୍ଲାକ୍ ହେ ଆଜ୍ଞା? ହଁ। ଇଟା କଫି ବ୍ଲାକ୍। ଏ କଫି ବ୍ଲାକ୍ ଅଛେ ନାଇଁ କେଁ? ଇଟା ବି ସେଇଟା ପାଟଲି ହେ। ପାଟଲି ହେ, ଆରେ ବାହ। ସମ୍ବଲପୁରୀ ବାନ୍ଧରେ ପାଟଲି। ହଁ, ଇଟା 4000 ଟଙ୍କା। 4000 ଟଙ୍କା ପଡ଼ବା। ଏ ଦେଖୁନ୍, ଇ କଲେକ୍ସନ କି। ଏ ଦେଖୁନ୍, ସମ୍ବଲପୁରୀ ବାନ୍ଧରେ ପାଟଲି। ମାତ୍ର 4000 ଆପଣଙ୍କୁ ଲାଗିଯିବା। ଦେଖୁନ୍ କଲେକ୍ସନ। ଇଟା ବି ନେବେ, ଆପଣଙ୍କୁ 4000 ଟଙ୍କା ହିଁ ପଡ଼ବା। ଆର୍ ଦେଖୁନ୍, କଲର କଲେକ୍ସନ ମାନେ। 4000। ମାତ୍ର 4000। ସମ୍ବଲପୁରୀ ବାନ୍ଧରେ ପାଟଲି ପାଟ। ମାତ୍ର 4000 ଟଙ୍କା ଆପଣଙ୍କୁ ପଡ଼ବା। ଦେଖୁନ୍ କଲେକ୍ସନ। ଇ ସବୁ ଆପଣମାନେ ଯାହା ଦେଖୁଛନ୍, ସବୁ ଆପଣଙ୍କୁ 4000 ଟଙ୍କା ଲାଗି ଯିବା। ତ, ହଁ। 7100। 7100। ଆଚ୍ଛା, ଇଥି କାଣା ଅଲଗା କାମ ହେଇଛେ ଆମେ ଦେଖମା। ଏ ଦେଖୁନ୍, ଇଟା ଆଜ୍ଞା ପୁତଲି ଆଞ୍ଚଲ। ପୁତଲି ଆଞ୍ଚଲ ନାଇଁ? ହଁ, ପୁତଲି। ଏ ଦେଖୁନ୍, ପୁତଲି ଆଞ୍ଚଲ, ସେ କାଁ ବୋଲସନ୍ ଯେ ବମକି ଆଞ୍ଚଲ ଯେନ୍ଟା ବୋଲସନ୍, ହେଟା ହେ। ପୁତଲି ଡିଜାଇନ ମାନେ ପଡ଼ିଛେ। ଇଥି ବି ଦେଖୁନ୍, ପୁତଲି ଡିଜାଇନ ମାନେ ପଡ଼ିଛେ। ପୁରା ଅରିଜିନାଲ ବଲବେ। ଆଉ ଇଟା ଆପଣମାନେ ଅରିଜିନାଲ ନାଇଁ ଭାବବେ, ଇଟା ମିକ୍ସ ହେ। ମିକ୍ସ ହେ। ଦେଖୁନ୍। ଆର୍ 7100। 7100। 7100। ତ ବିଜୁ ଆଜ୍ଞାଙ୍କର ନମ୍ବର, ବୁଲୁ ଆଜ୍ଞାଙ୍କର ନମ୍ବର ଡିସପ୍ଲେରେ ଶୋ ହଉଛେ। ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ଫଟାଫଟ ହ୍ୱାଟ୍ସଅପ୍ କରୁନ୍। ଆର୍ ଇ ଶାଢ଼ୀ ଦେଖୁନ୍, ଆଜ୍ଞାଙ୍କର ନିଜର ଘରୁଆ ବୁନା କଲେକ୍ସନ ହେ। ଦେଖିପାରୁଛନ୍, ଇଟା ଆଜ୍ଞା କଟନ ଟିସୁ। ହଁ। Cotton tissue. Cotton tissue, କେନ୍ତା ଅଛି, ବ୍ଲାଉଜ ପିସ୍‌ରେ ବି ଏନ୍ତା ଗାର୍ ଆସବା। ଦେଖୁନ୍, ଲାଇନିଂ ୱାର୍କ ବ୍ଲାଉଜ ପିସ୍‌ରେ। ଇ ଶାଢ଼ୀ ଆପଣମାନେ ଦୁସରା ଠାନୁ ଘିନବେ ତ ଅଧିକା ପଡ଼ବା। 4500। ଆପଣମାନେ ବିଜୁ ଆଜ୍ଞା ନେବେ ତ 4500 ଟଙ୍କା ପଡ଼ବା। ଦେଖୁନ୍, ଆଜ୍ଞାଙ୍କର ନିଜର ଘରୁଆ ବୁନା କଲେକ୍ସନ ମାତ୍ର 4500 ଟଙ୍କାରେ ଆପଣମାନେ ପାଇବେ। ଆଉ କଲର ଚାର୍ଟ ମାନେ ଦେଖୁନ୍, କେତେ ରକମ ରକମର ଆସୁଛେ। ଯେନ୍ ଯେ କଲର କହେଲେ ମିଲିଯିବା। ବଢ଼ିଆ। ତ ଇ ଶାଢ଼ୀ ଲାଗି ଖାସ୍ ଯଦି ଆପଣମାନେ ଅର୍ଡର ଦେବେ ତ କଲର ଆମକୁ କହିଦେବେ। ହେଇପାରବା। ଫଟୋ ଦେବେ, ଆମେ କହିଦେବୁ। ମିଲିଯିବା ନି କେଁ? ଠିକ୍। ତ ଦେଖମା, ଶାଢ଼ୀ ତ ବହୁତ କିସମର ଅଛେ। ଦେଖୁନ୍, ଆପଣମାନଙ୍କୁ ବ୍ୟବହାର ଦେବା ଲାଗି ଯଦି ପ୍ରିଣ୍ଟେଡ୍ ଶାଢ଼ୀ ମାନେ ଦରକାର, ତ ସମ୍ବଲପୁରୀ ପ୍ରିଣ୍ଟେଡ୍ ଉପରେ ଦରକାର, ତ 300 ଟଙ୍କାରୁ ଷ୍ଟାର୍ଟିଂ ହେଉଛି, ଆପଣମାନଙ୍କୁ ଇ ସବୁ ମିଲିଯିବା। ପେଚୱାର୍କ ଶାଢ଼ୀ ମାନେ ଦରକାର, ସେଟା ବି ମିଲିଯିବା। ପ୍ରିଣ୍ଟେଡ୍ ଉପରେ କୁର୍ତ୍ତି ଦରକାର, ସେଟା ବି ମିଲିଯିବା। ଆଜ୍ଞା, ଇ ପ୍ରିଣ୍ଟେଡ୍ କୁର୍ତ୍ତି କେତେ ରେଟ୍ ଲଗେଇଛନ୍? ଏଟା 200 ଟଙ୍କା। ମାତ୍ର 200? ମାତ୍ର 200। ଦେଖୁନ୍, ଆଉ ଥାନ କଲେକ୍ସନ ବି ଆପଣମାନେ ପାଇପାରବେ, ସବୁ ଷ୍ଟକ୍ ଆଜ୍ଞା କନେ ଅଛେ। ଆଉ ସାନ ଶାଢ଼ୀ ଯେନ୍ଟା କି ମାନେ ପୁନୁଆ ବ୍ୟବହାର ଦେବାର୍ ଲାଗି ଦରକାର ହେସି, 500 ଟଙ୍କାରୁ ଷ୍ଟାର୍ଟ ହେଇଯାଏସି ଆଜ୍ଞାକର୍, ଆଉ ପୁରା 12 ହାତ ବାଲା ଆପଣମାନେ ପାଇପାରବେ। ତ ଦେଖମା ସମ୍ବଲପୁରୀ ସୂତା ଆମର ଲାଗି କାଣା ରହେବା ଆଜି ଭିଡ଼ିଓରେ ଲେଟେଷ୍ଟ କଲେକ୍ସନ। ବେଲେ ଆଉ ଗୋଟେ ପାଟ। ଆଉ ଗୋଟେ ପାଟ। ଏଟା ତାର ମାନେ ହାଫ୍ ଟିସୁ। ଇଟା ହାଫ୍ ଟିସୁ। Half tissue. ଆଚ୍ଛା, ଆଚ୍ଛା। ଦେଖୁନ୍, ହାଫ୍ ଟିସୁ କଲେକ୍ସନ। ଆଉ ଇଟା କି ଗୁଟେ ନୂଆ ଡିଜାଇନରେ ଆନିଛନ୍ ଇଟା? ଡିଜାଇନ ପୁରା। ଇଟା ହାଫ୍ ଟିସୁ ହେ, ହଁ। ଫୁଲ୍ ଟିସୁର ଲୁକ୍ ତ। ଆଚ୍ଛା, ଆଚ୍ଛା। ଇଟା ହାଫ୍ ଟିସୁ ହେ, ବାକି ଇଟା ଫୁଲ୍ ଟିସୁର ଲୁକ୍ ଦଉଛେ। ପୁରା ଦେଖୁନ୍। ଏ ଦେଖୁନ୍। ପୁରା ଆପଣଙ୍କୁ ଫୁଲ୍ ଟିସୁ ଘିନଲା ଲେଖେ, ପିନ୍ଧଲା ଲେଖେ ଲାଗବା। ବ୍ଲାଉଜ ପିସ୍‌ରେ ଏନ୍ତା ଲାଇନିଂ କାମ ରହୁଛି। ବଢ଼ିଆ। ବଡି ସାଇଡ୍ ଟିକେ ଆଧାଏ ଦେଖିଦେମା। ଏ ଦେଖୁନ୍, ପୁରା ବନ୍ୟ ଜୀବଜନ୍ତୁ ସବୁ ରହୁଛି। ଇଟା ବି ଗୁଟେ ପିସ୍ ଅଛେ। ପୁରା ହିଡେନ୍ କଲେକ୍ସନ ହେ, ଆଉ ସିଙ୍ଗଲ ପିସ୍ ହେ। ହଁ। 19,000 ପଡ଼ବା। 19,000। 19,000 ଟଙ୍କା ରହୁଛେ। ଆଉ ଦେଖମା ଆଉ କେନ୍ କିସମର କଲେକ୍ସନ ବାହାରିବା। ଜୁଡ଼ି ହେଇଥନ୍ ଆମର ସାଙ୍ଗେ ଭିଡିଓର ଲାଷ୍ଟ ତକ୍। ଏନ୍ତା ତ ସାନ ଶାଢ଼ୀ ବହୁତଟି ଅଛେ। ଆମେ ସବୁ ନାଇଁ ଦେଖୁନ୍, କମ୍ କମ୍ ହିସାବେ ଦେଖମା। କିଛି ବଛା ସିଲେକ୍ଟେଡ କଲେକ୍ସନ ଦେଖମା। ଦେଖୁନ୍, ଆପଣଙ୍କୁ ଜୁଡ଼ି ଜୁଡ଼ି ହିସାବେ ମିଲବା। ଆଜ୍ଞା, ଜୁଡ଼ି ଜୁଡ଼ି ବେଲେ ବିଲକୁଲ ବୁଝି ନାଇଁ ପାରବାର। ଜୁଡ଼ି ଜୁଡ଼ି ବେଲେ କାଣା ଟିକେ ବୁଝି ନାଇଁ ପାରବାର। ଜୁଡ଼ା ବେଲେ ଇଟା ଆମେ ଜୁଡ଼ା କହେସୁଁ। ହଁ। ମାଇସା, ରାଇସା। ହଁ। ତାରପରେ ଇ ସବୁ ଦେସନ୍ ଯେ ଜୁଡ଼ି ଜୁଡ଼ି ଲାଗ୍ସି। ଆଚ୍ଛା। ବୋଲେ ଗୁଟେକେ 2600 ବେଲେ ଜୁଡ଼ା 5200 ପଡ଼ବା। ଆଚ୍ଛା। ତାମାନେ ଜୁଡ଼ା ବୋଲେ ଦେଖୁନ୍, ହଁ। ଫେର୍ କାଣା ଅଲଗା ଅଲଗା କଲର ନୁହେଁ, ପୁରା ଗୁଟେ କଲର, ତାହାକେ କହେସନ୍ ଜୁଡ଼ା। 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 ଆଚ୍ଛା, ବାକି ଏଟା ଗୁଟେକେ 2600। ଗୁଟେକେ 2600। ଜୁଡ଼ାକେ 5200। 5200। 5200। ସିଲେକ୍ଟେଡ କଲର ମାନେ। ଏ ଦେଖୁନ୍, ସିଲେକ୍ଟେଡ କଲେକ୍ସନ, ପୁରା ଫାଇନ ସୂତା କଲେକ୍ସନ, ପୁରା ଫାଇନ ସୂତା। ମାତ୍ର 2600। ଆଜ୍ଞା, 2600 ଟଙ୍କାରେ ଫାଇନ ସୂତା କଲେକ୍ସନ। ଫାଇନ ସୂତା। ଦେଖୁନ୍, 2600 ଟଙ୍କାରେ। କମ ଦାମରେ ଏକ ସେ ଏକ ଦେଖାମା। କମ ଦାମରେ ଏକ ସେ ଏକ କଲେକ୍ସନ। ଏକ ସେ ଏକ କଲେକ୍ସନ। ଏ ଦେଖୁନ୍, ପୁରା ନୂଆ ଷ୍ଟକ୍। ଦେଖୁନ୍। ଜୟ ଲଙ୍ଗୁର ବାବାରୁ ପୁରା ନୂଆ ଷ୍ଟକ୍ ଆପଣମାନେ ଦେଖୁନ୍। ଆଞ୍ଚଲ ବି ଦେଖୁନ୍। ଏ ଦେଖୁନ୍, କଲେକ୍ସନ ପୁରା ନୂଆ ଷ୍ଟକ୍, ପୁରା କମ ଦାମରେ। ପୁରା କମ। ମାତ୍ର 2700। ମାତ୍ର 2700 ଟଙ୍କା ଆପଣମାନଙ୍କୁ ଲାଗିଯିବା। ତ ଆଉ ଦେରି କାହେଲା ଯେ କରୁଛନ୍, ନମ୍ବର ସାଙ୍ଗେ ସାଙ୍ଗେ କିନ୍ଦରୁନ୍ ଆର୍ ଅର୍ଡର ବୁକ୍ କରୁନ୍। ଦେଖୁନ୍ କଲେକ୍ସନ। 2700। 2700 ଟଙ୍କା ରହେବା, 2700 ଟଙ୍କା। ସବୁ ଶାଢ଼ୀ ଆପଣଙ୍କୁ ଡବଲ ଡବଲ ମିଲିଯିବା। ଆର୍ ଦେଖମା ଇ ଶାଢ଼ୀକେ ଦେଖୁନ୍, ଲାଇଟ୍ କଲର ଭେରାଇଟି। ଲାଇଟ୍ କଲର କେନ୍ତା ଅଛେ? ଏ ଦେଖୁନ୍, ପୁରା ହାତ ବୁନେଇ ପିଓର ସୂତା ସମ୍ବଲପୁରୀ ଶାଢ଼ୀ। ଇ ଶାଢ଼ୀ ଭେରାଇଟି ଆପଣମାନେ ଗୁଠେ ସୂତା ବି ପଲିଷ୍ଟର ନାଇଁ ପାଇ ପାରନ୍, ପୁରା ପିଓର ସୂତା ହାତ ବୁନା ସମ୍ବଲପୁରୀ ଶାଢ଼ୀ। 2600। ମାତ୍ର 2600 ଟଙ୍କା। ଆର୍ ଦେଖମା କେତେ କିସମର ଶାଢ଼ୀ ଆମକୁ ଦେଖବାକେ ମିଲବା। ଦେଖୁନ୍। ଏ ଦେଖୁନ୍, 2800। ମାତ୍ର 2800। 2800 ଟଙ୍କା ଲାଗବା। ଦେଖି ପାରୁଛନ୍, ପୁରା ମହଙ୍ଗା ଶାଢ଼ୀ ଲେଖେ ଡିଜାଇନ ହେଇଛେ। କିଏ ବି ଦେଖିଲେ କହେବେ ଇଟା ବହୁତ ଦାମକିଆ ଥିବା, ବାକି ଦାମକିଆ ନୁହେଁ। ଇଟା ବି ଦେଖୁନ୍। ଏ ଦେଖୁନ୍, ଡବଲ ଧଡ଼ି। 2800। ମାତ୍ର 2800 ଟଙ୍କା ଆପଣଙ୍କୁ ଲାଗବା। ଆର୍ ଦେଖୁନ୍ ଇ କଲେକ୍ସନ। 2800 ମାତ୍ର। ମାତ୍ର 2800, ପୁରା ପାଲି ସୂତାରେ ସମ୍ବଲପୁରୀ ଶାଢ଼ୀ। ଲାଇଟ୍ କଲର ଦେଖି ପାରୁଛନ୍ କେତେ ସୁନ୍ଦର ହେଇଛେ। ଆପଣଙ୍କୁ ଇ ଶାଢ଼ୀ ଯଦି ଡବଲ ପିସ୍ ଦରକାର, ଡବଲ ପିସ୍ ବି ମିଲି ଯିବା। ଆର୍ ଦେଖୁନ୍ ଇ ଶାଢ଼ୀ ଡବଲ ଧଡ଼ିରେ, ଡବଲ ଧଡ଼ି ଦେଖୁନ୍। 2800। 2800। ଆପଣମାନେ ଯାହେଁ ବି ଯାଉନ୍, ଡବଲ ଧଡ଼ି ଯଦି ନେବେ, ଅତି କମରେ 3000 ଟଙ୍କା କହେବେ। ଇନେ ଆପଣଙ୍କୁ ମିଲୁଛେ ମାତ୍ର 2800 ଟଙ୍କାରେ। ଦେଖୁନ୍, 3000 ବାଲା ବି ଅଛେ। ଏ ଦେଖୁନ୍, 3000 ଯଦି ଆପଣମାନେ ଖୁଜବେ, 3000 ବାଲା ବି ଅଛେ। ବାକି ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ 3000ରେ ନେଇ ମିଲେ, ଅଧିକା ପଡ଼ବା। ଇନୁ ମିଲବା 3000 ଟଙ୍କାରେ। ଦେଖୁନ୍, ଏଇଟା ବି 3000। ଦେଖୁନ୍, ଇ ଶାଢ଼ୀ ନେଲେ ବି ଆପଣଙ୍କୁ 3000 ଟଙ୍କା ହିଁ ପଡ଼ବା। ସବୁ 3000। ଦେଖୁନ୍, ଇ ଶାଢ଼ୀ ବି ଦେଖୁନ୍, ଆପଣଙ୍କୁ 3000 ଟଙ୍କା ହିଁ ପଡ଼ବା। କଲେକ୍ସନ ଦେଖୁନ୍, କଲର ଦେଖୁନ୍। ପୁରା ଗୁଦାମ ଘରର ଭଣ୍ଡାର କଲେକ୍ସନ ଦେଖୁନ୍ ଭାଇ, ଦେଖୁନ୍, ପୁରା ଭଣ୍ଡାର କଲେକ୍ସନ ଏ। ଦେଖି ପାରୁଛନ୍, 3000। ଇ ସବୁ ଯାହା ଦେଖୁଛନ୍ ଆପଣମାନେ, 3000 ପଡ଼ବା। ଦେଖୁନ୍, ଏଇଟା। ଏ ଦେଖୁନ୍। ମାତ୍ର 1800। 1800। 1800। ଦେଖୁନ୍, ଇ ଶାଢ଼ୀ ଟିକେ ଚେଞ୍ଜ କରିଛନ୍ ଆଜ୍ଞା। ହଁ। ଟିକେ ଚେଞ୍ଜ ହେଇଛେ ଇ ଶାଢ଼ୀ। ଚେଞ୍ଜ ହେଇଛେ। ଆଚ୍ଛା, 1800 ଟଙ୍କା ଲାଗି ଯିବା। ଦେଖୁନ୍। 2100 ବାଲା ବି ଦେଖାମି। ଇଟା 2100 ବାଲା ବି? 1800, ଇଟା। 1800। ଆଚ୍ଛା, ଇଟା 1800, ଇଟାର 2100 ବାଲା ବି ଅଛେ? ହଁ। ଏ ଦେଖୁନ୍। ଇଟା 1800। ଇଟା 1800। ହଁ। ଆଚ୍ଛା, ଇଟା ଲେକିନ୍ ପୁରା ବୁଲା ଇଏ ଟିକେ କେତେ ଲମ୍ବା ହେଇସି କି? ଇଟା 11। ଇଟା 11 ହାତ କାଣେ, 11.5 ଏନ୍ତି ହେବା। ଆଚ୍ଛା, ଆଚ୍ଛା, ଦେଖୁଛନ୍? ସବୁ ଓପନ, ଏଇନେ କିଛି ଲୁକା ଛୁପା ଠକା ବଡ଼ା ନାଇଁନ। ଏ ଦେଖୁନ୍, ଇଟା 2100 ଆଜ୍ଞା। 2100 ଇଟା। ବଢ଼ିଆ ଲାଗଲା, ସୁମତିରେ ଲାଲ, 2100 ଟଙ୍କା। ଏକ ନମ୍ବର କଲର ଅଛେ। ଏକ ନମ୍ବର କଲର। ଇ ଶାଢ଼ୀ 1800 ଟଙ୍କାରେ ହିଁ ମିଲୁଛେ। ଆପଣମାନେ ନାଇଁ କହେବେ ଯେ ଇ ଶାଢ଼ୀ 2100 ଟଙ୍କା କହୁଛନ୍, ଦୁଇଟା ଅଲଗା ଅଲଗା ଅଛେ। ଆର୍ ଦେଖମା ଅନ୍ୟ ଭେରାଇଟି। ଦେଖୁନ୍, ଇ ଶାଢ଼ୀ କି? 2400। ମାତ୍ର 2400। 2400। ସାଙ୍ଗେ ସାଙ୍ଗ ନମ୍ବର କିନ୍ଦରଉନ୍ ଆର୍ କଣ୍ଟାକ୍ଟ କରୁନ୍। ନୂଆ କଲରଟେ ଗୁଟେ ଆସିଛେ। ନୂଆ କଲର। ହଁ। ଇଟା ରହେବା ମୋର୍ ଲାଗି 2400। ଇଟା ବି 2400। ଇଟା କି 2400? ହଁ, ପୁରା ପୁରା ସାଧା ସିମ୍ପଲ ଜେଣ୍ଟଲ କଲେକ୍ସନ ଦେଖୁନ୍, ମାତ୍ର 2400 ଟଙ୍କା ରହେବା। ଭିଡିଓ ସୁଟିଂ ଚାଲିଛେ, କଷ୍ଟମର ପହଞ୍ଚି ସାରିଛନ୍। ଆଉ ଦେଖୁନ୍ ଇ କଲେକ୍ସନ ଟିକେ ଫାଷ୍ଟ ଫରୱାର୍ଡରେ କଲେକ୍ସନ ମାନେ ସବୁ ଦେଖା ହେବା ଇହାଦେ, ଆପଣମାନେ ନଜର ଇଆଡ଼୍ ସିଆଡ଼୍ ନାଇଁ କରବେ। 3000। ମାତ୍ର 3000। କଲେକ୍ସନ ଦେଖି ପାରୁଛନ୍ ଆଜ୍ଞା, ଗୁଟେ ଡିଜାଇନରେ ଚାର୍ ଚାର୍ ପିସ୍। ଚାର୍ ଚାର୍ ପିସ୍। ପୁରା ଗୁଦାମ ଘର କଲେକ୍ସନ ଦେଖୁନ୍, ଗୁଟେ ଡିଜାଇନରେ ଚାର୍ ଚାର୍ ପିସ୍, ପର ପିସ୍ 3000 ଟଙ୍କା। ଦେଖୁନ୍ ଇ କଲେକ୍ସନ। 2800। ମାତ୍ର 2800। ନାନୀ, ବହେନ, ମା, ମଉସୀ, ଭାଇ ଯିଏ ବି ନେବେ ସମସ୍ତଙ୍କୁ ମାନବା। ପୁରା ଲାଇଟ୍ କଲର କଲେକ୍ସନ ହେ। ଏ ଦେଖୁନ୍, ମୋର୍ ହିସାବେ ଇ କଲେକ୍ସନ ଆପଣମାନେ ଆଇ ଠାନୁ ପହେଲା କେନ୍ସି ଆଜ୍ଞାକର ପାଖେ ଦେଖି ନେଇଥିବେ, ଇଟା ପହେଲା ଏ। ଦେଖୁନ୍। 2800। ମାତ୍ର 2800, ଡବଲ ଡବଲ, ଡବଲ ଡବଲ, 2800। ଦେଖୁନ୍, ଏ ଦେଖୁନ୍, କଲର ଦରକାର, କଲର ଭେରାଇଟି ମିଲବା। ଦେଖୁନ୍, ଶାଗୁଆରେ ଦରକାର, ଶାଗୁଆରେ ମିଲବା, ଡାର୍କ କଫିରେ ଦରକାର, ଡାର୍କ କଫିରେ ମିଲବା। ଯେନ୍ଟା ବି ନେବେ 2800 ଟଙ୍କା ପଡ଼ବା। ଏ ଦେଖୁନ୍, ମେହେନ୍ଦୀରେ ଫୁଲ୍ ପାଲି ସୂତା ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ଦେଖୁନ୍, ପାଖୁ କେନ୍ତା ଦିଶୁଛେ, ପୁରା ମୟୂରୀ, ମୟୂରୀ, ମୟୂରୀ ପୁରା ଦିହି ସାରା ଛାଇ ହେଇଛେ। ମିଲନ ସପ୍ତାରେ ବାନ୍ଧ ପଡ଼ିଛେ, ସିଙ୍ଗଲ ସୂତା ଧଡ଼ି କାମ ହେଇଛେ। ଦେଖୁନ୍, ମାତ୍ର ଆପଣଙ୍କୁ ଲାଗିଯିବା 3000 ଟଙ୍କା, ପୁରା ଫୁଲ୍ ଡିସକାଉଣ୍ଟ ହେଇକରି, ରିବେଟ୍ କଟିକରି ପୁରା 3000 ଟଙ୍କା ଲାଗିଯିବା। ଆର୍ ଦେଖୁନ୍ ଇ କଲେକ୍ସନ। ମାତ୍ର 2700। 2700, ପୁରା ଚମକଦାର କଲେକ୍ସନ ଦେଖୁନ୍, ପୁରା 3D highlight work ହେଇଛେ, ବଢ଼ିଆ ଲାଗଲା। ମାତ୍ର 2700 ଟଙ୍କା। 2700। ଏ ଦେଖୁନ୍, ଇ ଶାଢ଼ୀ ବି ନେବେ, ଆପଣଙ୍କୁ 2700 ଟଙ୍କା ଲାଗବା। ସବୁ ନୂଆ ଦେଖାଉଛେ ପୁରା। ସବୁ ନୂଆ, କେନ୍ସିଟା ଜୁନା କଲେକ୍ସନ ନୁହେଁ, ସବୁ ନୂଆ। ଦେଖୁନ୍, ଏ ଦେଖୁନ୍, ନୂଆ ଡିଜାଇନ, ଦିଲ୍ ଡିଜାଇନ, ଦିଲ୍ ଡିଜାଇନରେ ସମ୍ବଲପୁରୀ ଶାଢ଼ୀ ମାତ୍ର 2700 ଟଙ୍କା। ଦେଖଲେ କଲେକ୍ସନ, ଦେଖୁନ୍, ଇ ଭେରାଇଟି ଦେଖୁନ୍, ପୁରା ଖୁଶ ହେଇଯିବେ ଇ କଲେକ୍ସନ ଯେନ୍ କିସମେ ହେଇଛେ। ବିହାଘରେ ଆଇବା କି ଘୁଚି ନାଇଁ ପାରେ, ଏନ୍ତା। ଆଜ୍ଞା, ଯିଏ ବି ଆସଲେ ଘୁଚି ନାଇଁ ପାରନ୍। ଘୁଚି ନାଇଁ ପାରେ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ, 2700 ଟଙ୍କା। ଇ ଶାଢ଼ୀ ଆପଣଙ୍କୁ ଦୁସରା ଠାନେ 2700 ଟଙ୍କା ନାଇଁ ମିଲେ, ଖାଲି ଇନୁ ହିଁ ମିଲବା। ଦେଖୁନ୍ କେନ୍ତା ଡିଜାଇନ ହେଇଛେ। 2700। 3D କାମ ସମ୍ବଲପୁରୀ ଶାଢ଼ୀ ଡବଲ ଧଡ଼ି ମାତ୍ର 2700 ଟଙ୍କା। କଲେକ୍ସନ ଦେଖୁନ୍ ଦନାନ ଦନାନ, ଅର୍ଡର କରୁନ୍ ଦନାନ ଦନାନ। ଦେଖୁନ୍ କଲେକ୍ସନ ଭେରାଇଟି। ମେହେନ୍ଦୀରେ 2700। ଡାର୍କ କଫି ମାତ୍ର 2700 ଟଙ୍କା। ଦୂରୁ ଆପଣମାନେ ଡିସପ୍ଲେରେ ଦେଖୁଥିବେ, ଇଟା ବ୍ଲାକ୍ ଭାବୁଥିବେ, ଇଟା ବ୍ଲାକ୍ ନୁହେଁ, କଫି ହେ, ଡାର୍କ କଫି ହେ। ବଢ଼ିଆ ଲାଗଲା, ମସ୍ତ କଲର କମ୍ବିନେସନ ହେଇଛେ। ଇଟା ଦେଖୁନ୍, ବୁଆ ଗୋ ବୁଆ, ପାଲି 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 ଆଉଛେ ଇ ଶାଢ଼ୀ, ଆର୍ ସରି ଯାଉଛେ, ଷ୍ଟକ୍ ନାଇଁ ରହେବାର୍। ଷ୍ଟକ୍ ନାଇଁ ରହେବାର୍ ଇଟା। ପୁରା ପାଲିଶ ଦେଖୁନ୍। ପୁରା ପାଲିଶ ହେ। ମାର୍ବଲ ଟାଇଲ ଲେଖେ ଚିକନ, ପୁରା ପାଲିଶ। ମାତ୍ର ଆପଣଙ୍କୁ 2900 ଟଙ୍କା ଲାଗିଯିବା। ଜଲଦି ଜଲଦି ଯୋଗାଯୋଗ କରୁନ୍, ନାହେଲେ ଆର୍ କିଏ ଘିନି ନେଇଯିବେ। ତାର କଲର ମାନେ ବି ଆସବା। ଦେଖୁନ୍, ଇ ଡିଜାଇନ ଯଦି ଆପଣମାନଙ୍କୁ ରାମା ଗ୍ରୀନ ଦରକାର, ରାମା ଗ୍ରୀନରେ ବି ମିଲବା, ଗୁଟେ ନାଇଁ ଦୁଇ ଦୁଇଟା, ମାତ୍ର 2900। ଦେଖୁନ୍ ଇ ଶାଢ଼ୀ, ରାମା ଗ୍ରୀନ ନୀଲି, ମୋର୍ ଫେଭରେଟ କଲର ନୀଲି। ଆର୍ ଦେଖୁନ୍ କେନ୍ତା ହେଇଛେ ଶାଢ଼ୀ। କେନ୍ତା କଲର ହେଇଛେ ଦେଖୁନ୍। ଡିଜାଇନ ଆଜ୍ଞା ଯେନ୍ କିସମେ ହେଇଛେ, ପୁରା ମନର ମଇନା ଗାଏବ ହେଇଯିବା। ଦେଖୁନ୍, ମାତ୍ର 2900, ମାତ୍ର 2900। ଦେଖୁନ୍ କେନ୍ତା କଲେକ୍ସନ ଭେରାଇଟି ହେଇଛେ। ଡବଲ ଧଡ଼ିରେ ଚକଚକି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପୁରା ହାତ ବୁନେଇ ପିଓର ସୂତା ସମ୍ବଲପୁରୀ ଶାଢ଼ୀ। ପାଖୁ ଦେଖେଇ ଦଉଛେ ଆପଣମାନଙ୍କୁ। ଦେଖୁନ୍ କେନ୍ତା ହେଇଛେ, ମାତ୍ର 2900 ଟଙ୍କା ଲାଗି ଯିବା। ଏଥର ଆମେ ଦେଖମା ଆର୍ କିଛି ନୂଆ ଭେରାଇଟି। ଦେଖୁନ୍, ହଳଦୀ ସମ୍ବଲପୁରୀ ଶାଢ଼ୀ ଦେଖିପାରୁଛନ୍, ଆଉ ସପ୍ତା ପଡ଼ିଛେ, ମାତ୍ର 2800 ଆଜ୍ଞା। 2800। ମାତ୍ର 2800 ଟଙ୍କା। ଆର୍ ଇଟା ଗୋଟେ ଦେଖୁନ୍, 3D pattern, flower pattern Sambalpuri ଶାଢ଼ୀ। କେତେ ବୋଇଲେ ଆଜ୍ଞା? ବହୁତ ପସନ୍ଦ କରସନ୍। ବହୁତ ପସନ୍ଦ କରସନ୍। ଚାର୍ ଚାରଟା ଅଛେ। ଆଜ୍ଞା, ଗୁଟେ ଡିଜାଇନରେ ଚାର୍ ଚାରଟା। ଚାର୍ ଚାରଟା। ଦେଖୁନ୍, ଜବରଦସ୍ତ ଷ୍ଟକ୍ ଅଛେ, ଗୁଟେ ଡିଜାଇନରେ ଚାର୍ ଚାର୍ ପିସ୍। ମାତ୍ର 2700। ମାତ୍ର 2700, ପର ପିସ୍ 2700। ଦେଖଲେ, ଏଥର ଦେଖୁନ୍, ପୁରା ନିଞ୍ଜା ଷ୍ଟାର ଲେଖେ ପ୍ୟାଟର୍ନ ପଡ଼ିଛେ। ଏ ଦେଖୁନ୍, ପୁରା ଗୁଟା ଗୁଟା ଡିଜାଇନ ଆପଣମାନେ ଦେଖି ପାରୁଛନ୍। ଏ ଦେଖୁନ୍, ସ୍ୱସ୍ତିକ ଆଞ୍ଚଲ। ହଁ। ପୁରା ଶୁଭ ଡିଜାଇନରେ ସମ୍ବଲପୁରୀ ଶାଢ଼ୀ। ମାତ୍ର କେତେ ବୋଲଛନ୍ ଆଜ୍ଞା? ଇଟା 2900। 2900 ଟଙ୍କା। ଏ ଦେଖୁନ୍, କଲେକ୍ସନ ଦେଖୁନ୍, ଖାଲି ଗଦା ଗଦା ଥାପି ଥାପି ଦେଖି ପାରୁଛନ୍। ଆର୍ ଦେଖୁନ୍ ଇ ଶାଢ଼ୀକେ। ଇଟା 2800। ମାତ୍ର 2800 ଲାଗବା। ବିହା ଲଗନ ମାନେ ଅଛେ, ଆପଣମାନେ ଇନକେ ପହୁଞ୍ଚୁନ୍, ଇନୁ ଆପଣମାନେ ଫିରି ନାଇଁ ପାରନ୍। ଏନ୍ତା ଏନ୍ତା କଲେକ୍ସନ ଏନ୍ତା ଆପଣମାନଙ୍କୁ ଦାମରେ ମିଲବା। ଏ ଦେଖୁନ୍। 2800। ମାତ୍ର 2800 ଟଙ୍କା। 2800, 2800। ଦେଖଲେ? ବହୁତ ଅଛେ, ସବୁ ଆମେ ଦେଖେଇ ନାଇଁ ପାରୁ। ଆମେ ଟିକେ ଥାନ ଦେଖାମା। ଟିକେ ଥାନ ଦେଖାମା, ତାର ପରେ ଆଜ୍ଞା ଟିକେ ଅପର ପ୍ରାଇସର କଲେକ୍ସନ ଦେଖାବେ। ନୂଆ ଭୁଆସିନିଆ କଲେକ୍ସନ। ଆର୍ ଦେଖୁନ୍ ଇ ଶାଢ଼ୀ, ଥାନ ଶାଢ଼ୀ। ଇଟା ଆସୁନ୍ ସାର୍ କି ସରି ଯାଏସି। ଆସୁନ୍ ସାର୍ ସରି ଯାଉଛି। ଦେଖୁନ୍, ହାତୀ ଆଉ କଲସ ଡିଜାଇନ ରହୁଛେ। ଦେଖଲେ ଭେରାଇଟି। ଆର୍ ଇଟା ଦେଖୁନ୍, ପିଙ୍କ କଲରରେ ବି ଆପଣମାନଙ୍କୁ ଦରକାର, ପିଙ୍କ କଲରରେ ବି ମିଲବା। କଲେକ୍ସନ ଦେଖୁନ୍, 4000। ରାମା ଗ୍ରୀନ ନେବେ 4000, ପିଙ୍କ କଲର ନେବେ 4000। ଦେଖୁନ୍, ଇ କଲେକ୍ସନ କେତେ ପାଲିଶ ହେଇଛେ, ଆପଣମାନେ ନିଜେ ଦେଖୁନ୍। ଫୁଲ ପାଲିଶ ଆସବା। ଫୁଲ ପାଲିଶ ଦେଖୁନ୍, ପୁରା ଫୁଲ ପାଲିଶ କଲେକ୍ସନ। ବ୍ଲାଉଜ ପିସ୍ ବି ଆସବା। ଇଟା ବ୍ଲାଉଜ ପିସ୍ ବି ଆଇବା। ବ୍ଲାଉଜ ପିସ୍ ଆସବା। ଆର୍ ଦାମଟା ଆଜ୍ଞା ନାଇଁ ବତାଲେ। ହେଇ 3800 ହେଇ। ଆଜ୍ଞା, 3800। ଫୁଲ ପାଲିଶ ସମ୍ବଲପୁରୀ ଶାଢ଼ୀ 3800 ଟଙ୍କା। 120, 120 ସୂତାରେ ଆସୁଛେ। ଆର୍ ଦେଖୁନ୍, ବିଲେଇ ଶାଢ଼ୀ, ବିଲେଇ ଶାଢ଼ୀ ଦେଖୁନ୍, ୱାର୍ଲଡରେ ଚର୍ଚ୍ଚିତ ଇ ଶାଢ଼ୀ ଏତ୍କି ଫେମସ୍ ହେ। ଦେଖୁନ୍, ଇଟା ବଡ଼ ବିଲେଇ ଶାଢ଼ୀ। ଆର୍ ଇ ଶାଢ଼ୀ ଇଥର ଆଜ୍ଞା ଟିକେ ଶସ୍ତା ହେଇଛେ କି କେନ୍ତା ଆଜ୍ଞା? ନାଇଁ, ସେଇ ରେଟ୍। ହେଇ ରେଟ୍ ହେ, 3800। ଦେଖୁନ୍, 3800 ଅଛେ। ବଢ଼ିଆ ଲାଗଲା, ମସ୍ତ କଲେକ୍ସନ ହେ। ଆଜି ଆଜ୍ଞା ପୁରା ଉଢ଼ିକି ଦେଖଉଛନ୍ ପୁରା। ଦେଖୁନ୍। ପୁରା ଗର୍ଜିୟସ୍ ଅଛି। ପୁରା ଗର୍ଜିୟସ୍ କଲେକ୍ସନ ନି? ଦେଖୁନ୍। ତାର କଲର ମାନେ ବି ଆସବା। ଦେଖୁନ୍, ଇତାର କଲର ମିଲିଯିବା। ଦେଖୁନ୍, ଯେନ୍ତା ଶାଢ଼ୀ ହେଇଛେ, ପିନ୍ଧିଛନ୍ ବେଲେ ଯେତ୍କି ନାନୀ ବହେନ ଅଛନ୍, ସବ୍ ଖିସେଇ ହେବେ। ଦେଖୁନ୍। ତିନିଟା କଲର ଅଛେ। ଇହାଦେ ତିନିଟା କଲର। ଡବଲ ଡବଲ ନେଲେ ବି ହେବା। ମିଲିଯିବା। ମିଲିଯିବା। ଆଚ୍ଛା, ଠିକ୍, ଦେଖମା। ସାନ୍ ବିଲେଇ। ସାନ୍ ବିଲେଇ। ହଁ। ଦେଖୁନ୍, ସାନ୍ ବିଲେଇ ସମ୍ବଲପୁରୀ ଶାଢ଼ୀ, ଇଟା ପହେଲା ମାର୍କେଟ ଥି ଉତରିଥିଲା। ହଁ। 3400। 3400 ଟଙ୍କା। ବଢ଼ିଆ ଲାଗଲା ଇ ଭେରାଇଟି ବି। ଆର୍ ଦେଖୁନ୍, ଇ ଶାଢ଼ୀ। ଆର୍ ଇତାର କାମ ଦେଖମା, ଇଟା ପେପର ଧଡ଼ି କଲେକ୍ସନ ଦେଖୁନ୍। ଆର୍ ଇହାଦେ ଆପଣମାନେ ଯାହା ଦେଖୁଛନ୍, ସବୁଥି ଫ୍ରି ବ୍ଲାଉଜ ପିସ୍ ମିଲବା। ହଁ, ବ୍ଲାଉଜ ପିସ୍ ଲାଗି ଅଧିକା ପଇସା ଖର୍ଚ୍ଚା କରବାକେ ନାଇଁ ପଡ଼େ। ଦେଖୁନ୍, ଇଥି ଆଟାଚ୍ ଅଛେ। ଆର୍ ଇଟା କେତେ ଲଗାବି ଇଟା? ଇଟା 3500। 3500 ଟଙ୍କା। ଦେଖଲେ, ଆର୍ ଦେଖମା କେନ୍ତା କଲେକ୍ସନ ବାହାରିବା। ଏ ଦେଖୁନ୍, ପୁରା ମଷ୍ଟର୍ଡ ୟେଲୋ। ଦେଖୁନ୍, ପୁରା ବହୁତ ସୁନ୍ଦର କଲର କମ୍ବିନେସନ ହେଇଛେ। ସାଇନିଂ ରହୁଛେ ଆଜ୍ଞା। ହଁ। ଆଜ୍ଞା, ଧୁଇଲା ପରେ ଇତାର ଚମକ ନାଇଁ ଭାଗି ଯାଏ ତ? ନାଇଁ, ନାଇଁ। ପୁରା ରହେବା? ପୁରା ରହେବା। ପୁରା ଗ୍ୟାରେଣ୍ଟି ହେ? ଗ୍ୟାରେଣ୍ଟି ହେ। ଗ୍ୟାରେଣ୍ଟି ହେ। ଆଚ୍ଛା, କେତେ ଲଗାବି ଇଟା? 3300। 3300 ଟଙ୍କା ରହେବା। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଶାଢ଼ୀ ତ ପୁରା ଟରକ ଟରକ ଟେରେନ୍ ଟେରେନ୍ ଅଛେ, ଦେଖୁଥିଲେ ଦେଖୁଥିମା। ଦେଖୁନ୍ ଇ କଲେକ୍ସନ। ଦେଖୁନ୍ ନୂଆ ଡିଜାଇନ। ପୁରାପୁରି ମାନବାକେ ପଡ଼ବା, ବୁନକର ଆଜ୍ଞା କେନ୍ କିସମେ ଇଟା ଡିଜାଇନଟେ ଦେଇଛନ୍। ଦେଖୁନ୍ ବାନ୍ଧା କେନ୍ତା ପଡ଼ିଛେ। ଆଜ୍ଞା, ଆଞ୍ଚଲଟା ଟିକେ ଉଲ୍ଟେଇ ଦେବେ ତ। ଇଟା କାଏଁ ଫୁଲ୍ ଯେ ମୁଇଁ ଥାପ୍ ନାଇଁ ପାଇବାର୍। ଦେଖୁନ୍, ମନ୍ଦାର ଫୁଲ୍ ହେ କି ଜହ୍ନି ଫୁଲ୍ ହେ କି ମାଖନ୍ ଫୁଲ୍ ହେ। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍, ବହୁତ ବଢ଼ିଆ ଲାଗଲା। ଆର୍ ଫାଇନାଲ କେତେ କହୁଛନ୍ ଆଜ୍ଞା? ଇଟା ବି 3800 ପଡ଼ବା। 3800 ଟଙ୍କା। ହଁ, ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଫେର୍ ଅଛେ। ବ୍ଲାଉଜ ପିସ୍ ଫେର୍ ଅଛେ। ଦେଖୁନ୍, 100 ଟଙ୍କା ସୁଖା ବଚଲା ଇ ଶାଢ଼ୀରେ, ଆପଣଙ୍କୁ ବ୍ଲାଉଜ ପିସ୍ ଲାଗି 100 ଟଙ୍କା ଖର୍ଚ୍ଚା କରବାକେ ନାଇଁ ପଡ଼େ। ଏଟା ଦେଖୁନ୍, ଧଡ଼ି ବାଲା। ଧଡ଼ି ବାଲା। ସାଇନିଂ ଆସବା ପୁରା। ସାଇନିଂ। ହଁ। ଦେଖୁନ୍, ଇ ଶାଢ଼ୀ କେନ୍ତା ଚକଚକଉଛେ, ଆପଣମାନେ ନିଜେ ଦେଖୁନ୍। ଜରି ଯୁଡ଼ା ମିକ୍ସ ନାଇନ, ପିଓର ସୂତା ହେ, ପୁରା ଚକଚକଉଛେ, ଧଡ଼ିରେ ମିଲୁଛେ। ଇତାର କଲର ଇଥର କାଁ ରଖିଛନ୍? କଲର ବହୁତ ଅଛେ। ଏ ଦେଖୁନ୍ କଲର। କଲର ଦେଖୁନ୍, କଲର। କେନ୍ କଲର ଦରକାର ଆପଣମାନେ ପୁରା ଭଲସେ ଦେଖୁନ୍। ଯେନ୍ଟା ବି ନେବେ ସବ୍ ସମାନ ଦାମ ପଡ଼ବା। 3500। 3500 ଟଙ୍କା। ଦେଖଲେ, ଆର୍ ଇ ଡିଜାଇନ ଦେଖୁନ୍, ଇଟା ବି ବନେ ଫେମସ କଲେକ୍ସନ ହେ। ଦେଖୁନ୍, ଯେନ୍ତା ପୁଷ୍ପା 2 ଫେମସ ହେ, ହେନ୍ତା ଇ ଶାଢ଼ୀ ଫେମସ ହେ। ଦେଖୁନ୍ କଲେକ୍ସନ। ଏ ଦେଖୁନ୍, ଗୁଟେ ଅଧେ ନି, ତିନ୍ ପିସ୍, ଚାର୍ ପିସ୍, ଯାହା ଖୁଜବେ ସବୁ ମିଲବା। ଏ ଦେଖୁନ୍ କଲର ଭେରାଇଟି। ହେଇ 3500। ହେଇ 3500 ଲାଗାବା ଦେଖୁନ୍, ହେଇ 3500। ଦେଖଲେ, ଆର୍ ଦେଖୁନ୍ ଇ କଲେକ୍ସନ। ଟିକେ ଆପଣଙ୍କୁ ଫୁଲ ହାଇଲାଇଟ କରାମି ଇ ଶାଢ଼ୀକେ। ଦେଖୁନ୍ ଆଜ୍ଞା, ଇଟା କାଁ, ଇଟା କଲର ବଲମା କି ରଷ୍ଟେଡ କଲର? ଇଟା କଲର ନାଇଁ କେଁ? 3500। 3500 ଟଙ୍କା। ଏ ଦେଖୁନ୍, ଧଡ଼ି ଇଟା ଦେଖୁନ୍, ବଢ଼ିଆ ହେଇଛେ ଇ ଶାଢ଼ୀଟା। ଆର୍ ଦେଖୁନ୍ ଇ ଶାଢ଼ୀ, 3500। ଇଟା ବି 3500। ଦେଖୁନ୍, 3500 ଟଙ୍କା ଆପଣମାନଙ୍କୁ ଲାଗ୍ବା, ଦେଖି ପାରୁଛନ୍। ଆର୍ ତାର ବ୍ଲୁ କଲର ବି ଆସବା। Blue colour? ଆଚ୍ଛା, ଆଚ୍ଛା, ଦେଖୁନ୍, ବ୍ଲୁ କଲର ଦରକାର ତ ବ୍ଲୁ କଲର ବି ଅଛେ। ଆର୍ ମୋର୍ ବ୍ଲାଉଜ ପିସ୍ ଆସବା। ଇଥି ବ୍ଲାଉଜ ପିସ୍ ଆସବା? ଆସବା, ଆସବା। ଦେଖୁନ୍, ଫୁଲ ଫଟୋ ଦରକାର ଆପଣମାନେ, ସ୍କ୍ରିନଶଟ ପଠେଇକିରି ଫୁଲ ଫଟୋ ମାଗବେ, ମିଲିଯିବା। ଆଉ ଦେଖୁନ୍ ଇ ଶାଢ଼ୀ, ହରିଣ ଶାଢ଼ୀ, ଇଟା ବି ପୁରା ପୁଷ୍ପା 2 ଫିଲ୍ମ ଲେଖେ ଫେମସ ଅଛେ ପୁରା ୱାର୍ଲଡରେ। 4000। ମାତ୍ର 4000 ଟଙ୍କା। ଏ ଦେଖୁନ୍, ନୀଲି ଦରକାର, ନୀଲି ବି ମିଲି ଯାଉଛି। ଆର୍ ଦେଖମା କେନ୍ କିସମର ଶାଢ଼ୀ ବାହାରିବା। ଏ ଦେଖୁନ୍। 3500 ମାତ୍ର। ମାତ୍ର 3500। 3500। ଡିଜାଇନ ଦେଖୁନ୍ କେନ୍ତା ହେଇଛେ, ମାତ୍ର 3500 ଟଙ୍କା ଆପଣମାନଙ୍କୁ ଲାଗି ଯିବା। ଏଥର ଦେଖୁନ୍ ରାମା ଗ୍ରୀନ, ସବୁ ନାନୀ ବହେନଙ୍କର ଫେଭରେଟ କଲର ରାମା ଗ୍ରୀନ କଲର। ଦେଖୁନ୍ କେନ୍ତା ହେଇଛେ, ଫୁଲ ସାଇନିଂ କଲେକ୍ସନ। ଫୁଲ ସାଇନିଂ କଲେକ୍ସନ। ମାତ୍ର କେତେ ବୋଲୁଛନ୍? 3600। 3600। ଦେଖୁନ୍ ଧଡ଼ି କାମ ବହୁତ ସୁନ୍ଦର ହେଇଛେ, ମାତ୍ର 3600। କ୍ଲିୟର କରିଛନ୍ ବିଜୁ ଆଜ୍ଞା ଘରେ। ଆଉ ଦେଖୁନ୍ ଇ ଶାଢ଼ୀ। ଡବଲ ଧଡ଼ି। ଆରେ ବାହ, ପୁରା ଦିଲଖୁଶ କଲେକ୍ସନ ହେ। ଦେଖୁନ୍, ଡବଲ ଧଡ଼ିରେ ମିଲୁଛେ। ଆଉ ବଡି ପାର୍ଟଟା ଖାସ କରି ବନେ ସୁନ୍ଦର, ବନେ ସୁନ୍ଦର କାମ ହେଇଛେ। ଦେଖୁନ୍। 5000। 5000 ଟଙ୍କା ରହେବା। ଆରେ ରେ, ଦେଖୁନ୍। କଲର ମାନେ ଦେଖୁନ୍ କେନ୍ତା। ଏ ଦେଖୁନ୍, କଲର ମାନେ 5000, 5000, 5000, 5000, 5000, ଯେନ୍ଟା ବି ନେବେ 5000, ଯେନ୍ଟା ବି ନେବେ 5000। ଦେଖୁନ୍, ଇ କଲେକ୍ସନ ଦେଖୁନ୍, ଦେଖୁଥିଲେ ଦେଖୁଥିବେ, ଦେଖୁନ୍, ଆଖି ଥି ଫଟୋ ଛପି ଯାଉଛେ, ଇ ଶାଢ଼ୀର କାମ ଯେନ୍ତା ହେଇଛେ, ଦେଖୁନ୍। 5000। 5000, 5000, ଇ ବଢ଼ିଆ ହେଇଛେ। ଏକ ସେ ଏକ କଲର। ଭାଇ, ଆଜ୍ଞା, ଇଟା ବି 5000। 5000। ଆଜ୍ଞା, ଇ ଧଡ଼ି ଅଲଗା କଲର, ଇ ଧଡ଼ି ଅଲଗା କଲର। ପୁରା ଡିଜାଇନ। ପୁରା ଡିଜାଇନ। ଡିଜାଇନର କଲେକ୍ସନ। ଏ ଦେଖୁନ୍, ରାମା ଗ୍ରୀନରେ ଅଲଗା କଲର। 5000, ଯେନ୍ଟା ବି ନେବେ 5000, ପୁରା ଧମାକା ସେଲ୍ ଲାଗିଗଲା। ଦେଖୁନ୍, ଇ ଶାଢ଼ୀ ତ ଯେନ୍ କିସମେ ହେଇଛେ, ଟାମିଡ଼ି ନେବେ ହାତ ତାର ମନକେ ସୋଲଡି ଯିବା। ଦେଖୁନ୍, ଏତକିରି ପାଲିଶ ଆର୍ ବୁନେଇ ପୁରା ଠେସି ଠେସି ବୁନା ହେଇଛେ। ଦେଖୁନ୍। ଆଚ୍ଛା, ଆଚ୍ଛା, ଇଟା 5000 ଆଜ୍ଞା? 5000। ହଁ। ଦେଖୁନ୍, ଡିଜାଇନ ଦେଖୁନ୍, ଅଲଗା ଅଲଗା ଡିଜାଇନ, ଡବଲ ଧଡ଼ି, 5000 ଟଙ୍କା। ଦେଖଲେ, ଆର୍ ଇ ଶାଢ଼ୀ ଦେଖୁନ୍, ପୁରା କମ୍ ଦାମରେ ଭେରାଇଟି ଦେଖୁଛନ୍। ଆର୍ ଦେଖୁନ୍, ଇ ଶାଢ଼ୀ ଧଡ଼ି କମ୍, ଆପଣମାନେ ଡବଲ ଧଡ଼ି କହିପାରବେ, ସିଙ୍ଗଲ ଧଡ଼ି କହିପାରବେ। ଦେଖୁନ୍। ଆଉ କପଡ଼ା ବି ପୁରା ପାଲିଶ ଆସବା। ପୁରା ପାଲିଶ ଆସବା। ବଢ଼ିଆ। 5000। 5000। ଦୁଇ ପିସ୍ ଦରକାର, ଦୁଇ ପିସ୍ ମିଲବା। ଗୁଟେ ପିସ୍ ଦରକାର, ଗୁଟେ ପିସ୍ ମିଲବା। 5000 ଟଙ୍କା। ଦେଖୁନ୍ ଇ କଲେକ୍ସନ। ଆରେ ବାହ। ବାନ୍ଧରେ ରହୁଛେ ସବଟା, ମାତ୍ର 5500। 5.5। ଆର୍ ଇ ଶାଢ଼ୀ ଦେଖୁନ୍, 5500 ଟଙ୍କାର ଡିଜାଇନ ନୁହେଁ, 7000, 8000 ଶାଢ଼ୀର ଡିଜାଇନ ହେ। ଏ ଦେଖୁନ୍, ଡବଲ ପିସ୍ ମିଲୁଛେ। ଆର୍ ଦେଖମା କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ପୁରା ସେ କାଁ ବୋଲସନ୍ ଯେ ଉଆଁସ ଶାଢ଼ୀ ଲାଗୁଛେ। ଆର୍ ଦେଖୁନ୍ କେନ୍ତା ବାନ୍ଧ ପଡୁଛେ। ଚଉଡ଼ା ଧଡ଼ି। ପୁରା ଉଆଁସ ଶାଢ଼ୀ ଆଜ୍ଞା। ଏ ଦେଖୁନ୍, ବାପ ରେ ବାପ। କେତେ ସାଇନିଂ ହଉଛେ ଦେଖୁନ୍। ବାପ ରେ ବାପ, ଦେଖୁନ୍। ବନେ ସୁନ୍ଦର ଲାଗଲା ଇ କଲେକ୍ସନ। ଆର୍ ପୁରା ଦିହି ସାରା ଦେଖୁନ୍, ଆପଣମାନଙ୍କୁ ପୁରା ଇ କିସମେ ଶାଢ଼ୀ ମିଲିଯିବା। ଲୋକ୍ ବୋର ହେଇଗଲେନ ଡବଲ ଧଡ଼ି ପିନ୍ଧବାର୍ ଲାଗି। ଆଜ୍ଞା, ପୁରା ବିତବିତା ହେଇଗଲେନ ବୁଲୁଛନ୍। ଧଡ଼ି ଦେଖୁନ୍। ହଁ। ଇଟା ଧଡ଼ି ଚେଞ୍ଜ। ଇତାର ଧଡ଼ି ଦେଖୁନ୍, ଚେଞ୍ଜ ହେଇଛେ, ଧଡ଼ି କମ୍ ବଲସନ୍ ଯାକେ। ଏ ଦେଖୁନ୍, ଏନ୍ତା ହିସାବେ ଆପଣଙ୍କୁ ମିଲବା। ଆଚ୍ଛା, ଇତାର ପ୍ରାଇସଟା ଆମକୁ ନାଇଁ ଜଣାଲେ ଆଜ୍ଞା। 6000। 6000। ଦେଖୁନ୍, ଇ ଶାଢ଼ୀ ଯଦି ଆପଣମାନେ ନେବେ, 6000 ଟଙ୍କା ପଡ଼ିଯିବା। ବାପରେ! ଏ ଦେଖୁନ୍, ସରଫ କଲର ସମ୍ବଲପୁରୀ ଶାଢ଼ୀ, ସରଫ କଲର। ଦେଖଲେ ଡବଲ ଧଡ଼ିରେ ଆସୁଛେ। ଆଜ୍ଞା, 6200। ହଁ। ଆଚ୍ଛା, ଆଚ୍ଛା। ଆଜ୍ଞା, ସବୁଠାନେ ତ 6000 ବୋଲୁଛନ୍, ଆପଣ 6200 ବୋଲୁଛନ୍। 6000ରେ ବି ଅଛେ। ଆଚ୍ଛା, 6000ରେ ବି ଅଛେ। ହଁ, ଇଟା 6200। ହଁ। ଆଚ୍ଛା, ଆଚ୍ଛା। କପଡ଼ା ଦେଖୁନ୍। କପଡ଼ା ଦେଖୁନ୍, କେତେ କପଡ଼ା ଦେଖୁନ୍। ଆଚ୍ଛା, ଆଚ୍ଛା। ଦେଖୁନ୍, କପଡ଼ା ଦେଖୁନ୍, ବୁନେଇ ଦେଖୁନ୍, ଡିଜାଇନ ଦେଖୁନ୍, କଲର ଦେଖୁନ୍। ଇ ସବୁ ଯାହା ଦେଖାମି, 6200ରେ ଦେଖାମି। ଆଚ୍ଛା, ଇହାଦେ ଯାହା ଦେଖମା 6200ରେ। ହଁ। ଦେଖୁନ୍, ମୟୂରୀ, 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 ପଦମ ଫୁଲ, ପଦମ ଫୁଲ, ହାତୀ, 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 ହାତୀ ଡିଜାଇନ ହେଇଛେ। ଆର୍ ଦେଖୁନ୍, ଇ କଲେକ୍ସନ। ୱାଗୋ, ଦେଖୁନ୍, ନୂଆ ଭୁଆସେନ ମାନଙ୍କର ଲାଗି ସ୍ପେଶାଲ କଲେକ୍ସନ ଦେଖୁନ୍, 6200। ଏନ୍ତା କଲର ଆପଣମାନେ କେନ୍ସି ଠାନେ ଦେଖି ନେଇଥିବେ, ଇଟା ନୂଆ କଲର ବାହାରିଛେ। ଆର୍ ଦେଖୁନ୍, ମୟୂରୀ ଲେଞ୍ଜ ଦେଖୁନ୍, ଆପଣମାନେ ଖୁଶ ହେଇଯିବେ। ପୁରା ଲତା ଫୁଲ, ଲତା ଫୁଲ ହେଇକରି ପୁରା ଆକାଶକେ ଛୁଇଁଲା ଲେଖେ ଡିଜାଇନ ହେଇଛେ। ମାତ୍ର, ମାତ୍ର ଇଟା 6200। ଏ ଦେଖୁନ୍ କଲେକ୍ସନ। ମୋର୍ ଗ୍ୟାରେଣ୍ଟି, ମୋର୍ ଚ୍ୟାଲେଞ୍ଜ, ଇ ଡିଜାଇନ ଆପଣମାନେ ଡବଲ ଧଡ଼ି ଆଗରୁ କେନ୍ସି ଠାନେ ଦେଖି ନେଇଥିବେ। ଦେଖୁନ୍। ଇଟା ବି 6200। 6200। ଟିକେ ଦମ ଧରୁନ୍, ଆପଣଙ୍କୁ 6000 ଟଙ୍କାରେ ବି ଡବଲ ଧଡ଼ି ଦେଖବାକେ ମିଲବା। ଆଉ ତାରନୁ ଶସ୍ତାରେ ତ ଆଜ୍ଞା କରି ଦେଖି ସାରିଛନ୍। ଦେଖୁନ୍, ଇ ଶାଢ଼ୀକେ ଦେଖି ପାରୁଛନ୍, ପୁରା କୋଣାର୍କ ମନ୍ଦିରକେ ଥୁଇ ନେଇଛନ୍। ଦେଖୁନ୍, ବଢ଼ିଆ ଲାଗଲା ଇ ଭେରାଇଟି। ଦେଖୁନ୍, ଆଞ୍ଚଲଟା ବି ଚେଞ୍ଜ କରାହେଇଛେ। ଚେଞ୍ଜ କରାହେଇଛେ। ଦେଖୁନ୍। ଆଚ୍ଛା, ଆଚ୍ଛା, ପୁରା କାଏଁ ସେ ଯନ୍ତ୍ର ଡିଜାଇନ ଆଜ୍ଞା ନାଇଁ? ଶ୍ରୀ ଯନ୍ତ୍ର ଡିଜାଇନ। ଶ୍ରୀ ଯନ୍ତ୍ର ଡିଜାଇନ। ବଢ଼ିଆ। ତ ଆଜ୍ଞା, ଇଟା 6000? 6200। ଇଟା 6200। ଆଚ୍ଛା, ଠିକ୍। ଆମର ସାଙ୍ଗେ ଯୁଡ଼ି ହେଇଥନ୍, ଭିଡିଓକେ ଏଣ୍ଡ କରବାର ସମିଆ ହେଇଯାଇଛେ। ଦେଖୁନ୍ ଇ ଶାଢ଼ୀ। ପୁରା ମନ ଲୁଭା କଲେକ୍ସନ। 6200। ଦେଖୁନ୍। ଇଟା ଦେଖୁନ୍, ଇଟା 6000 ବାଲା ଚଉଡ଼ା ଧଡ଼ି ଯେନ୍। ଆଚ୍ଛା। ସେଟା ଯେନ୍ ଦେଖିଥିଲି। 6000 ଆଜ୍ଞା ଚଉଡ଼ା ଧଡ଼ି? ଇଟା ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖିଥିଲି। ଆପଣମାନେ ନୀଲି, ନୀଲି, ଲାଲ ପିନ୍ଧି ପିନ୍ଧି ବିଦା ହେଇଯାଇଥିବେ। ଦେଖୁନ୍ ନୂଆ କଲର, ମେହେନ୍ଦି କଲର। ଇହାଦେ ମେହେନ୍ଦି ମହା ପସନ୍ଦ କରୁଛନ୍। ଦେଖୁନ୍ କେନ୍ତା ହେଇଛେ। ପୁରା ଭଲସେ ଆପଣଙ୍କୁ ଦେଖାମି, ପୁରା ଶାଢ଼ୀର ଲୁକ୍ ଦେଖୁନ୍। କେନ୍ତା ହେଇଛେ ଦେଖୁନ୍। ଏକ ନମ୍ବର କଲେକ୍ସନ, ବହୁତ ବଢ଼ିଆ ଡିଜାଇନ ହେଇଛେ। ଆର୍ କାଣା ସେ ଟେରାକୋଟା ମାନେ ସେ ଜଙ୍ଗଲେ ଇଟା ଟୁପଲି ଥି କାଣା ଧରିଛନ୍ କିଏ ଜାନେ, ଗେସ୍ କରବାଟା ମହା ମୁସ୍କିଲ ହେ। ବାକି କଲର ଆଜ୍ଞା ବହୁତ ବଢ଼ିଆ ହେଇଛେ। କଲର ଦେଖୁନ୍ କେନ୍ତା। କଲର ବହୁତ ବଢ଼ିଆ ହେଇଛେ, ବଢ଼ିଆ ଲାଗଲା ଇ ଭେରାଇଟି। ଆର୍ ଦେଖୁନ୍ ଇ ଶାଢ଼ୀ, ସାଙ୍ଗେ ସାଙ୍ଗ ବୁକିଂ କରି ନଉନ୍, ନାହେଲେ ଆର୍ କିଏ ଘିନି ନେଇଯିବେ, ଆପଣମାନେ ଆ ଭାରି ଦେଖୁଥିବେ। ଇ ସବୁ ସିଙ୍ଗଲ ସିଙ୍ଗଲ ପିସ୍। ଇ ସବୁ ସିଙ୍ଗଲ ପିସ୍ ଅଛେ। ଆର୍ ଦେଖୁନ୍ କେନ୍ତା ଡିଜାଇନ ଦେଖୁନ୍। ଡିଜାଇନ ଆଜ୍ଞା ବନେ ଗର୍ଜିୟସ୍ ହେଇଛେ। ଦେଖୁନ୍, ପୁରା ଖାସ୍ କଲେକ୍ସନଟେ ଆଜ୍ଞା କରି ଦେଖଉଛନ୍। ଦେଖିନେଲେ, ଫଟୋ ନଉଥିବେ ଭୁଲବେ ନାଇଁ, ଭିଡିଓ ଦେଖବାର ସୁରେ ସୁରେ। ଆର୍ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଏଇଟା। ତ ଆମର ଲାଗି ଇଟା 6000 ଟଙ୍କାର ହେବା ନାଇଁ? ଇଟା 6000 ଟଙ୍କା। ଦେଖୁନ୍, ଦିଲ୍ଲୀର ତାଜମହଲ ଦେଖି ଯିବାକେ ନାଇଁ ପଡ଼େ, ଇନେ ହିଁ ଆପଣମାନଙ୍କୁ ପୁରା ଦେଖା ହଉଛେ। ଦେଖୁନ୍ ଶାଢ଼ୀରେ 6000 ଟଙ୍କା ଆପଣଙ୍କୁ ଇ ଶାଢ଼ୀ ପଡ଼ବା। ଭିଡିଓକେ ଷ୍ଟପ୍ କରୁଛେ, ଫେର୍ ଥରେ ଆପଣଙ୍କ ସହିତ ଗୋଟେ ନୂଆ ଭିଡିଓ, ନୂଆ କଲେକ୍ସନରେ ବହୁତ ଜଲ୍ଦି ଭେଟଘାଟ ହେବା। ଜୁହାର, ନମସ୍କାର।